ତ ଅଲରେଡ଼ି ହେଇଗଲା ନା, ଗୁଲଗୁଲିଆ କେନ୍ତା ଯିବା। ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଶୋଇକରି ଏବେ ଉଠୁଛୁଁ ଆମେ। ଗୁଡ୍ ମର୍ଣ୍ଣିଂ କରିଦେ ବାପା। Good morning. Friend, ଜୟ ମା ସମଲେଇ। ସବୁ ଲୋକ୍ ଖୁସି ଥ, ମଙ୍ଗଲ ଥ ବୋଲି ମୋର ଆଶା କରେ। ଏଇଟା ଦେଖିଥିବ, ଆଜିର ଭ୍ଲଗ୍ ଷ୍ଟାର୍ଟ ହେବା। ଆଜି ଶୋଇକରି ଉଠୁଛୁ, ଭର୍ମି ଭର୍ମି କରି ତମର ମନ କରଲା ଆଜି ଭିଡିଓ ବନାବା ଲାଗି। ତ ଚାଲ ଯିମା ଷ୍ଟାର୍ଟ। ତ ଭିଡିଓଟା ଲାଷ୍ଟ ତକ୍ ଦେଖନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲନ୍। ଯିମା ଚାଲ, ଆମର୍ କିଚେନ୍ରେ କାଣା ବ୍ରେକଫାଷ୍ଟ ହେଇଛେ ଦେଖମା, ଆଉ ଆମର୍ ଘରେ କାଣା ବନେଇଛନ୍। ଓ ଗୁଲଗୁଲା କି ପକୁଡ଼ି କିଛି ଜଣା ନାଇଁ ପଡ଼ବା, ଯାହା ବି ହଉ ଖାଇଦେମା। ଆଉ ଏଇଟା ଦେଖ ବହରାଲେ ନା, ତ ଏଇଟା ନେଇକରି ଖାଏମା। ଚାଲ ଆମେ ଯାଉଛୁଁ, ଏଇଟା ଆମର୍ ବାରିଆଡ଼େ ବୁଲି ଯାଉଛୁଁ। ତ ଆଜି ଆମ ଘରେ ମାଛ ତରକାରୀ ହେବ, ମାଛ ତରକାରୀ ଖାଏମା। ତ ସେ ମାଛ କିଣି ଆନଲା ପରେ ଏଇଟା ଦେଖିପାରୁଥିବେ, ଏଇଟା କାଟି କୁଟା କରି ସବୁ ଦେଇଥିସି ନା। ତ କାଟି କରି ଏଇଟା ଆନଲା ପରେ ଏଇଟା ଧୁଆ ଧୁଇ କରବେ, ମାନେ ଟିକେ ଫ୍ରେଶ୍ କରାଯିବା। ତ ଫ୍ରେଣ୍ଡ, ଏଇଟା ଦେଖିପାରୁଥିବେ, ଏଇଟା ପାଣି କାଢ଼ି କରି ଏଇଟା ଧୋଉଛନ୍। ରେତା ରେତି ଦଉଛନ୍ ଯେ ସିଲ୍ ନେ ଦେଖ, ପୁରା ସେ ମାଛ୍ ଆର ହାଲତ ବେଣ୍ଡ। ତ ଏଇଟା ସେ କାତି ମାନେ ଥିସି, ସେଥିର୍ ଲାଗି ଧୁଆ ଧୁଇ କରୁଛନ୍। ତ ଦେଖିପାରୁଥିବେ, ତ ଏଇଟା ଅଲରେଡ଼ି ହେଇଗଲା ମାଛ ଭାତ ତରକାରୀ। ତ ଆଜି ଖାଏମା। ତ ଫ୍ରେଣ୍ଡସ୍, ଆଜି ନେକ୍ସଟ ଡେରେ ଏଇଟା ଆମ ଘରେ ଏଇଟା ପାୱାର ଟିଲର, ମାନେ ଯେନ୍ତା କି ରୋଟାଭେଟର, ଏଇଟା କାଣା ଗୋଟେ କିଣିଛନ୍, ଦେଖମା ଯାହାଟା ବି ହଉ। ଯେ ଏଇଟା ପୂଜା ପାଠ କରୁଛନ୍, ଉଦ୍ଘାଟନ କରାହେବା। ତ ନଡ଼ିଆ ଫଡ଼ିଆ ଚୁପା ଚୁପି କରବେ, ତ ଖାଏମା। ତ ଦେଖମା, ମାଲା ଫାଲା ବି ଲଗେଇ ଦଉଛନ୍। ତ ଚାଲ ଆମେ ଏଟାକେ ବାହାରକେ ନେଇକରି ଯାଉଛନ୍। ତ ଏଇଟା ଦୁଇଟା କାଁ କାଁଟା ଦେଇଛେ, ଏଇଟା ନଙ୍ଗଲ ଗୋଟେ ଦେଇଛେ, ଆର୍ ଏଇ ପଛଆଡ଼େ କାଦୋ କରବାର୍ ଲାଗି ଦୁଇଟା ଦେଇଛେ। ତ ଏଇଟା ଷ୍ଟାର୍ଟ ମାରୁଛନ୍। ଓ, ଷ୍ଟାର୍ଟ ହେଇଗଲା ଗୋଟେ ଥର। ଦେଖ, ବଢ଼ିଆ ଅଛେ ରେ ଗାଡ଼ି, ଛୋଟିଆଟା ନି ବଲବ। ତ ଏଇଟା ଟିକେ ରନିଂ କରି ଦେଖୁନ୍, ଘିଚି ନି ଯାଉଛେ ହୋ, ଦେଖ, ନର୍ଦି ଯାଉଛେ ଦେଖ। ବଢ଼ିଆ ଅଛେ, ବଢ଼ିଆ ଅଛେ। ତ ଆଗେ ଆମେ ହଲ୍ ଧରବାକେ ଟିକେ କଧରିଆ ଲାଗୁଥିଲା, ହେଥିର୍ ଲାଗି ଏଇଟା ଘିନି ଆନଲୁ, ଯେନ୍ତା କି ହଲ୍ ଧରବା ଲାଗି ଟେନସନ୍ ନାଇଁ ନା ଏବେ। ଆର୍ ରୁପା କରବାର୍ ଅଛି ବେଲେ, କାଦୋ କରବାର୍ ଅଛି ବେଲେ କହେବେ। ଆରେ ଦେଖ, ଏଇଟା କାଦୋ କରବାର୍ ଅଛି କି ନି, ରୁପା କରବାର୍ ଅଛି, ହେଥିର୍ ଲାଗି ଏଇଟା ଦେଖ, ଭିତରକା ସମଲା ଆର୍ ପୁରା କାଦୋ କରିଦଉଛେ। ଯାହା ଯାହାକେ ଦରକାର ଅଛି ହେଲେ କହେବ, କମେଣ୍ଟ କରବ, ନେଇ ଦେମୁ। ତ ଦେଖ କେତେ ସହଜ, ଦୁଇଟା, ଚାରିଟା, ପାଞ୍ଚଟା ନଙ୍ଗଲର କାମ ଗୋଟେ ଲୋକ୍ କରିଦଉଛେ, ଆର୍ କାଦୋ ବି ବଢ଼ିଆ ହଉଛେ। ତ ଫ୍ରେଣ୍ଡ।